ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର, ପହେଲା ମୁଖିଆ ଖବର। ଚାଷୀମାନଙ୍କର ଜୀବନ ଆଉ ଜୀବିକାର ଉନ୍ନତି ଲାଗି ସାତଟା ମୁଖ୍ୟ ଯୋଜନାକେ କେନ୍ଦ୍ର କ୍ୟାବିନେଟ ଦେଲା ମଞ୍ଜୁରୀ। ଓଡ଼ିଶାନ ଆଏବା 17 ତାରିଖ ଦିନ ସୁଭଦ୍ରା ଯୋଜନାର ଶୁଭାରମ୍ଭ କରବେ ପ୍ରଧାନମନ୍ତ୍ରୀ। ସୁଭଦ୍ରା ଯୋଜନାର ୱେବ୍ ପୋର୍ଟାଲକେ ଲୋକାର୍ପଣ କଲେ ଉପମୁଖ୍ୟମନ୍ତ୍ରୀ। ଆଉର୍ ପଶ୍ଚିମ ଓଡ଼ିଶାନ ଆଏଜ୍ ପାଲନ କରାଯାଉଛେ ପୁରା ଉଆଁସ। ଏଥର ପୂରା ଖବର। ଚାଷୀମାନଙ୍କର ଜୀବନ ଆର୍ ଜୀବିକାକେ ଉନ୍ନତ କରବାର୍ ଲାଗି ସାତଟା ମୁଖ୍ୟ ଯୋଜନାକେ ଆଏଜ୍ କେନ୍ଦ୍ର କ୍ୟାବିନେଟ୍ ଥି ମଞ୍ଜୁର କରାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତା ଥି ହେଇଥିବା କେନ୍ଦ୍ର କ୍ୟାବିନେଟ୍ର ଇ ବୈଠକ ଥି ଯୋଜନାମାନଙ୍କର ଲାଗି 13,966 କୋଟି ଟଙ୍କାର ବ୍ୟୟବରାଦ କରାଯାଇଛେ। ଇଥୁ ଚାଷୀ, ଗାଁର ଜମି ମାନଚିତ୍ର ଆଉ ଫସଲ ବୁନା ରେଜିଷ୍ଟ୍ରି, ବଢ଼ି ମରୁଡ଼ି ନିରୀକ୍ଷଣ ଲାଗି ଡିଜିଟାଲ କୃଷି ମିଶନ ଥି 2,817 କୋଟି ଟଙ୍କା ଖର୍ଚ୍ଚା କରାଯିବା। 2047 ତକ୍ ଖାଦ୍ୟ ନିରାପତ୍ତା ଲାଗି ଖାଦ୍ୟ ଆଉ ପୋଷଣ ନିରାପତ୍ତା କରବାର୍‌କେ ଫସଲ ବିଜ୍ଞାନ, କୃଷି ଶିକ୍ଷା, ପରିଚାଳନା ଆଉ ସାମାଜିକ ବିଜ୍ଞାନକେ ବରକସ୍ କରବାର୍, ଉଦ୍ୟାନ କୃଷି କ୍ଷେତ୍ରର ଦୀର୍ଘସ୍ଥାୟୀ ବିକାଶ ଯୋଜନା ଲାଗି ଭିଲ୍ ମଞ୍ଜୁର ପାଣ୍ଠିନୁ ବରାଦ କରାଯାଇଥିବାର ଜଣାପଡ଼ିଛେ। ବିଜେପି ରାଜ୍ୟ ସଭାପତି ମନମୋହନ ସାମଲ ଇ ସୂଚନା ଦେଇକରି କହିଛନ୍ ଯେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 17 ତାରିଖ ଦିନ ଓଡ଼ିଶା ଗସ୍ତ ଥି ଆସବେ। 17 ତାରିଖ ଦିନ ଜନତା ମଇଦାନନ ପ୍ରଧାନମନ୍ତ୍ରୀ ସୁଭଦ୍ରା ଯୋଜନାର ଶୁଭାରମ୍ଭ କରବେ। ସେହି ଦିନ ଇ ଯୋଜନାର ପହେଲା କିସ୍ତି ଦିଆଯିବା ବୋଲି ଶ୍ରୀ ସାମଲ କହିଛନ୍। ସୁଭଦ୍ରା ଯୋଜନାର ୱେବ୍ ପୋର୍ଟାଲକେ ଆଏଜ୍ ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପ୍ରଭାତୀ ପରିଡ଼ା ଲୋକାର୍ପଣ କରିଛନ୍। www.subhadra.odisha.gov.in କେ ଇ ୱେବ୍ ପୋର୍ଟାଲର ଲିଙ୍କ୍ ରଖାଯାଇଛି। ୱେବ୍ ପୋର୍ଟାଲକେ ଉଦ୍ଘାଟନ କରିକରି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍ ଯେ ସୁଭଦ୍ରା ଯୋଜନା ଗୁଟେ ଯୁଗାନ୍ତକାରୀ ଯୋଜନା ଆଏ। ଇ ଯୋଜନା ବାବଦେ ଜାନବାର୍ ଲାଗି ମୂଲ କରାଯାଇଥିବାର ୱେବ୍ ପୋର୍ଟାଲ ଥି ସବୁ ବାଗିର୍ ସୂଚନା ଦିଆଯାଇଛି। ହିତାଧିକାରୀଙ୍କର ଯୋଗ୍ୟତା, ସେମାନଙ୍କର ଅଧିକାର, ଦାୟିତ୍ୱ ସହିତେ ଘାଏକେ ଘାଏ ପଚରା ଯାଉଥିବାର ପ୍ରଶ୍ନ ଆର୍ ତାର୍ ଉତ୍ତର ଇ ୱେବ୍ ପୋର୍ଟାଲନ ରହିଛେ। ଯୋଜନା ବାବଦର କେନ୍ସି ନୂଆ ଘୋଷଣା ଇ ୱେବ୍ ପୋର୍ଟାଲ ଥି ମିଲିପାରବା। ଯୋଜନା ବାବଦେ ଆଉ କିଛି ଜାନବାର୍ ଲାଗି ହେଲେ ଟୋଲ୍ ଫ୍ରି ନମ୍ବର 14678କେ ସକାଲର 6 ବଜେନୁ ରାତିର୍ 10 ବଜେ ତକ୍ ଯୋଗାଯୋଗ କରାଯାଇ ପାରବା। ହେଲେ କେନ୍ସି ଜାଲ୍ ୱେବସାଇଟ୍ ଦ୍ୱାରା ଭୁଲ୍ ଥି ନାଇଁ ପଡ଼ବାର୍ ଲାଗି ଉପମୁଖ୍ୟମନ୍ତ୍ରୀ ଲୁକ୍‌କୁ ଅନୁରୋଧ କରିଛନ୍। ରାଜ୍ୟର ସବୁ ଶ୍ରେଣୀର ଆର୍ ବୟସର ମହିଳାମାନକୁ ସୁଭଦ୍ରା ଯୋଜନା ଥି ସାମିଲ କରବାର ଦାବି ନେଇକରି ବିରୋଧୀ ଦଲ ତରଫୁ ଆଏଜ୍ ବିଧାନସଭା ନ କିଲ୍ଲାଗଗା କରାଯାଇଛେ। ପ୍ରଶ୍ନକାଲ ମୂଲ ହେବାର ଖିନ୍ ବିଜେଡି ଆର୍ କଂଗ୍ରେସ ସଦସ୍ୟମାନେ ଇ ଦାବି ନେଇକରି ଗୃହର ମଝାନ ରଡ଼ା କିଲ୍ଲା କରିଥିଲେ ଆଉ ସରକାରଙ୍କର ବିରୋଧନ ସ୍ଲୋଗାନ ଦେଇଥିଲେ। ସ୍ଥିତିକେ ନଜର ଥି ରଖିକରି ବାଚସ୍ପତି ଗୃହକେ 10:39 ମିନିଟ୍‌ନୁ 11:37 ମିନିଟ୍ ତକ୍ ମୁଲତବୀ ରଖିଥିଲେ। ହେଲେ ଗୃହ କାର୍ଯ୍ୟ ମୂଲ ହେବାର ଖିନ୍ କିଲ୍ଲାଗଗା ଜାରି ରହେବାର୍‌ନୁ ଗୃହନ ଅଧ୍ୟକ୍ଷତା କରୁଥିବାର ଉପବାଚସ୍ପତି ଭବାନୀ ଶଙ୍କର ଭୋଇ 11:37 ମିନିଟ୍‌ନୁ 12:05 ମିନିଟ୍ ଆଉ 12:05 ମିନିଟ୍‌ନୁ ଦୁଇପହରର 1 ବଜେ ତକ୍ ଗୃହକେ ମୁଲତବୀ ରଖିଥିଲେ। ଫେର୍ ଘାଏ ଗୃହ କାର୍ଯ୍ୟ ମୂଲ ହେବାର ସମୟାତି ବିରୋଧୀ ଦଲ ତରଫୁ କିଲ୍ଲାଗଗା ମୂଲ କରାଯାଇଥିଲା। ବାଚସ୍ପତି ବିରୋଧୀ ସଦସ୍ୟମାନକୁ ନିଜର ଆସନକେ ଫିରିଯିବାର ଲାଗି ଘାଏକେ ଘାଏ ଅନୁରୋଧ କରିଥିଲେ ବି କେନ୍ସି ଫଲ୍ ନାଇଁ ମିଲିଥିଲା। ଯେନ୍ଥିର୍ ଲାଗି ବାଚସ୍ପତି ଗୃହକେ 1:02 ମିନିଟ୍‌ନୁ ଉପରବେଲାର 4 ବଜେ ତକ୍ ମୁଲତବୀ ଘୋଷଣା କରିଥିଲେ। ରାଜ୍ୟର ସବୁ ଗାଁକେ ମୋବାଇଲ ନେଟୱାର୍କ ସୁବିଧା ଯୁଗେଇ ଦେବାର୍ ଲାଗି ସରକାର ଉଦ୍ୟମ ଜାରି ରଖିଛନ୍। ସୂଚନା ପ୍ରଯୁକ୍ତି ମନ୍ତ୍ରୀ ମୁକେଶ ମହାଲିଙ୍ଗ ବିଧାନସଭାନ ଆଏଜ୍ ଇ ବାବଦର ଗୁଟେ ପ୍ରଶ୍ନର ଲିଖିତ ଉତ୍ତର ଥି କହିଛନ୍ ଯେ ରାଜ୍ୟର ସବୁ ମିଶିକରି 3510ଟା ଗାଁନ ମୋବାଇଲ ନେଟୱାର୍କ ସେବା ଉପଲବ୍ଧ ନାଇଁନ। ଅବିଭକ୍ତ କୋରାପୁଟ ଜିଲ୍ଲାର 1062ଟା ଗାଁନ ଇ ସୁବିଧା ନାଇଁନ ବୋଲି ମନ୍ତ୍ରୀ କହିଛନ୍। ହେଲେ ଆଏବା ଡିସେମ୍ବର ମାସ ତକ୍ କୋରାପୁଟ ଜିଲ୍ଲାର ସବୁ ଗାଁକେ ମୋବାଇଲ ନେଟୱାର୍କ ସେବା ଯୁଗାବାର୍ ଲାଗି ଲକ୍ଷ୍ୟ ଧାରିତ ହେଇଛେ। ବାଂଲାଦେଶୀ ଅନୁପ୍ରବେଶକାରୀଙ୍କୁ ଚିହ୍ନଟ କରବାର୍ ଲାଗି ସବୁ ଜିଲ୍ଲାପାଲ ଆର୍ ଏସ୍ପିମାନକୁ ନିର୍ଦ୍ଦେଶ ଦିଆଯାଇଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ବିଧାନସଭାନ ଆଏଜ୍ ଇ ବାବଦର ଗୁଟେ ପ୍ରଶ୍ନର ଉତ୍ତର ଥି ମନ୍ତ୍ରୀ କହିଛନ୍ ଯେ ଅନୁପ୍ରବେଶକାରୀଙ୍କୁ ଚିହ୍ନଟ କରବାର୍ ଲାଗି ତହସିଲ, ବ୍ଲକ ଆଉ ଥାନା ସ୍ତରନ କମିଟି ଗଠନ କରବାର୍‌କେ କୁହାଯାଇଛେ। ମୁଖ୍ୟମନ୍ତ୍ରୀ କହିଛନ୍ ଯେ ଗଲା 2021 ମସିହା ତକ୍ ରାଏଜ୍ୟେ ସବୁ ମିଶିକରି 3740 ଜଣ ବାଂଲାଦେଶୀ ଅନୁପ୍ରବେଶକାରୀ ରହୁଥିଲେ। ସେମାନଙ୍କର ଭିତରୁ କେନ୍ଦ୍ରାପଡ଼ାନ ସବୁଠାନୁ ଜହ 1649 ଆଉ ଜଗତସିଂହପୁରନ 1112 ଜଣକୁ ଚିହ୍ନଟ କରାଯାଇଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ବୁଧ ସପ୍ତପୁରୀ ଅମାବାସ୍ୟା ତିଥିନ ଆଏଜ୍ ପଶ୍ଚିମ ଓଡ଼ିଶାର ଜିଲ୍ଲାମାନକେ ପୂରା ଉଆଁସ ପରବ୍ ପାଲନ କରାଯାଉଛେ। ଲୁକେ ସଂସ୍କୃତି ନିଛକ ଭାବେ ଇ ଲୋକପର୍ବ ପାଲନ କରସନ୍। ପୂରା ଉଆଁସ ଉଲଗୁନେ ସୁବର୍ଣ୍ଣପୁରର ଖାସ୍ କରି ଗଡ଼ଜାତ ଇଲାକାନ କେନ୍ କାଲୁ ଇ ପରବ୍ ପାଲନ କରାଯାଉଛେ। ନୂଆପଡ଼ା ଜିଲ୍ଲାନ ଆଏଜ୍ ଘରକନ୍ନା ସାଜୋ ଆର୍ ଚାଷଥି ସାହାଜ୍ ନିଆଯାଉଥିବା ପ୍ରାଣୀମାନକର ପୂଜା ଅର୍ଚ୍ଚନା କରବାର୍ ଲାଗି ମାଟି ତିଆରି କୁଢ଼ିକାଚି ଆଉ ଅଲଗା ଗୃହପାଳିତ ପ୍ରାଣୀମାନକର ବିକ୍ରି ହେଇଥିଲା। ବୌଦ୍ଧ ଜିଲ୍ଲାନ ଆଏଜ୍ ଇଷ୍ଟଦେବୀ ମା ଭୈରବୀଙ୍କର ପୀଠନ ପାରମ୍ପରିକ ରୀତିନୀତିଥି ସ୍ୱତନ୍ତ୍ର ପୂଜା କରାଯାଇଛେ। ମାଟି ପାତ୍ରକେ ଚାଙ୍ଗରିଥି ରଖିକିରି ନୂଆ ଶସ୍ୟ ଭଗବତୀଙ୍କର ଆଗାଡ଼େ ସମର୍ପଣ କରାଯାଇଥିଲା। ହେନ୍ତା ଗ୍ରାମଦେବୀ ପୀଠମାନକେ ଭିଲ୍ ପୂରା ଉଆଁସ ତିଥିନ ସ୍ୱତନ୍ତ୍ର ପୂଜା ଅର୍ଚ୍ଚନା କରାଯାଇଛେ। ଛୋଟ୍ ଛୋଟ୍ ଛୁଆମାନେ କାଠ୍ ଆର୍ ମାଟିଥି ତିଆର୍ ହେଇଥିବାର ହାତୀ, ଘୋଡ଼ା, ଷଣ୍ଢ ପୁତଲିମାନକୁ ଫୁଲ୍ ସିନ୍ଦୁର ଦେଇକିରି ଗାଁ ପରିକ୍ରମା କରୁଥିବାର ଦେଖବାର୍‌କେ ମିଲିଥିଲା। ରାଏଜେ ଆଏବା କାଏଲ୍‌ନୁ ବିଜେପିର ସଦସ୍ୟତା ଅଭିଯାନ ମୂଲ୍ ହେବା। ଇତାର୍ ସହିତେ ଦଲର୍ ସଦସ୍ୟତା ଭିଲ୍ ଆଉ ଘାଏ ନବୀକରଣ କାମ ମୂଲ୍ ହେବା ବୋଲି ବିଜେପି ତରଫୁ ସୂଚନା ଦିଆଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉ କେନ୍ଦ୍ର ମନ୍ତ୍ରିମଣ୍ଡଳର ଅଲଗା ସଦସ୍ୟମାନକର ଆଏଜ୍ ସଦସ୍ୟତା ନବୀକରଣ କାର୍ଯ୍ୟ ଅନୁଷ୍ଠିତ ହେବା। ଦଲର୍ ରାଜ୍ୟ ସଭାପତି, ମୁଖ୍ୟମନ୍ତ୍ରୀ, ରାଜ୍ୟ ମନ୍ତ୍ରିମଣ୍ଡଳର ସଦସ୍ୟ ଆଉ ଅଲଗା ଦଳୀୟ କାର୍ଯ୍ୟକର୍ତ୍ତାଙ୍କର ସଦସ୍ୟତା ନବୀକରଣ ଆଏବା କାଏଲ୍ କରାଯିବା ବୋଲି ଜଣାପଡ଼ିଛେ। ବିଜେପି ରାଜ୍ୟ ଶାଖା ସଭାପତି ମନମୋହନ ସାମଲ ଇ ବାବଦେ କହିଛନ୍ ଯେ, ଘରକେ ଘର ଯାଇକିରି ସମାଜର ସବୁ ସ୍ତରର ଲୁକ୍‌କୁ ସଦସ୍ୟତା ଲାଗି ପଦକ୍ଷେପ ନିଆଯିବା। ଓଡ଼ିଶାନ ଦଲର ପାଖାପାଖି 42 ଲାଖ ସଦସ୍ୟ ରହିଛନ୍। ଦୁଇଟା ଖେପେ ହେବାର୍‌କେ ଥିବାର ଇ ଅଭିଯାନର ପହେଲା ଖେପ୍ ଆଏବା 25 ତାରିଖ ତକ୍ ଆଉ 2 ନମ୍ବର ଖେପ୍ ଆଏବା ମାସର 2ନୁ 25 ତାରିଖ ଭିତରେ ହେବା ବୋଲି ସେ କହିଛନ୍। ରାଏଜେ ଆଏଜଠାନୁ ସ୍କୁଲମାନକେ ସ୍ୱଚ୍ଛତା ପକ୍ଷ ପାଲନ କରାଯାଉଛେ। ଆଏବା 15 ତାରିଖ ତକ୍ ହେବାର୍‌କେ ଥିବା ଇ କାର୍ଯ୍ୟକ୍ରମଥି ସଫେଇ, ସ୍ୱଚ୍ଛତା ଆଉ ପରିମଳକେ ଜୋର ଦିଆଯିବା। ଇ କାର୍ଯ୍ୟକ୍ରମଥି ସ୍ୱଚ୍ଛତା ଶପଥ ପାଠ କରାଯିବାର ସହିତେ ଆଏବା କାଏଲ୍ ସ୍ୱଚ୍ଛତା ସଚେତନତା କାର୍ଯ୍ୟକ୍ରମ ଆୟୋଜନ କରାଯିବା। ବୁଧବାର ଆର୍ ଗୁରୁବାର ଦିନ ଫି ପଡ଼ା ବସ୍ତିମାନକେ ସ୍ୱଚ୍ଛତାର ବାର୍ତ୍ତା ପୁହଞ୍ଚାବାର ଲକ୍ଷ୍ୟ ରଖାଯାଇଛେ। ହେନ୍ତା ସ୍ୱଚ୍ଛତା ପକ୍ଷ ପାଲନ ସମିଆଥି ଛାତ୍ରଛାତ୍ରୀମାନକର ଭିତରେ ପ୍ରତିଯୋଗିତାମାନ ଆୟୋଜନ କରାଯିବା। ପୁରୀ ସହରନ ଭିନ୍ ଭିନ୍ ଜାଗାନ ଥିବାର ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ଜମି ଘିନବାର୍ ଲାଗି 4327 ଜନ୍ ବ୍ୟକ୍ତି ଦରଖାସ୍ତ କରିଛନ୍। ସେତାର୍ ଭିତରୁ 587 ଜନ୍‌କୁ 24 ଏକରନୁ ଅଏତ୍‌କା ଜମି ବିକ୍ରି କରାଯାଇଛେ। ଇନୁ ମିଲିଥିବାର ଟଙ୍କା ଶ୍ରୀଜୀଉଙ୍କର ନାଁଥି ବ୍ୟାଙ୍କନ କର୍ପସ୍ ଫଣ୍ଡ ଆକାରେ ଜମା କରାଯାଇଛେ। ବାକି ଦରଖାସ୍ତମାନକର ବର୍ଷେ ଭିତରେ ଫଏସଲା କରବାର୍ ଲାଗି ପଦକ୍ଷେପ ନିଆଯାଇଛେ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ମହାପ୍ରଭୁଙ୍କର ଜମି ବିକ୍ରି ବ୍ୟବସ୍ଥାକେ ଅଏତ୍‌କା ସରଲ ଆର୍ ତୁର୍ତି କରବାର୍ ଲାଗି ଶ୍ରୀ ଜଗନ୍ନାଥ ମନ୍ଦିର ଭୂ ସମ୍ପତ୍ତି ପରିଚାଳନା ଅଧିନିୟମ 2024 ତିଆର କରାଯାଇଛେ ବୋଲି ସେ କହିଛନ୍। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାମାନକେ ଆଏଜ୍ ଜିଲ୍ଲାପାଲ ଆର୍ ଏସ୍ପିମାନକର ମିଳିତ ଯୁଗ୍ମ ଅଭିଯୋଗ ଶୁଣାଣି ହେଇଯାଇଛେ। ସମ୍ବଲପୁର ଜିଲ୍ଲା ଧନକଉଡ଼ା ବ୍ଲକ କାର୍ଯ୍ୟାଳୟନ ଆଏଜ୍ 72ଟା ଅଭିଯୋଗର ଶୁଣାଣି ହେଇଥିଲା। ଇତାର୍ ଭିତରୁ 38ଟା ବ୍ୟକ୍ତିଗତ ଆର୍ 31ଟା ସାମୂହିକ ଅଭିଯୋଗ ଶିବିରନ ଉପସ୍ଥାପିତ ହେଇଥିଲା। ସୁବର୍ଣ୍ଣପୁର ଜିଲ୍ଲାର ସୋନପୁରନ ବ୍ଲକ ସ୍ତରୀୟ ଅଭିଯୋଗ ଶୁଣାଣି ଶିବିର ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷଠାନେ ହେଇଥିଲା। ଇଥି 34ଟା ଅଭିଯୋଗର ଶୁଣାଣି ହେଇଥିଲା। ବୌଦ୍ଧ ଜିଲ୍ଲା ହରଭଙ୍ଗା ବ୍ଲକ ଅଫିସଠାନେ ଆଏଜ୍ ହେଇଥିବାର ମିଳିତ ଜନଶୁଣାଣିଥି 89ଟା ଅଭିଯୋଗ ଆସିଥିବାର ବେଲେ 32ଟା ଅଭିଯୋଗର ସେହିଠାନେ ସମାଧାନ କରାଯାଇଥିବାର ଜଣାପଡ଼ିଛେ। ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ ତରଫୁ ଆଏଜ୍ ମିଳିତ ଜନଶୁଣାଣି କରାଯାଇଥିଲା। ଇନ 70ଟା ଅଭିଯୋଗର ଶୁଣାଣି କରାଯାଇଛେ। ବିଶ୍ୱ ନାରିକେଲ ଦିବସ ଆଏଜ୍ ପାଲନ କରାଯାଉଛେ। 2009 ସେପ୍ଟେମ୍ବର ମାସର 2 ତାରିଖ ଦିନ ଏସିଆ ପେସିଫିକ୍ କୋକୋନଟ୍ କମ୍ୟୁନିଟି ଗଠନ କରାଯାଇଥିଲା। ନଡ଼ିଆ ଚାଷ ବାବଦେ ଲୋକର ଭିତରେ ସଚେତନତା ବଢ଼ାବାର ଲାଗି ଇ ଦିବସ ପାଲନ କରାଯାଇ ଆସୁଛେ। ଭାରତୀୟ ସଂସ୍କୃତିଥି ନଡ଼ିଆ କି ଶ୍ରୀଫଳର ବହୁତଟେ ଗୁରୁତ୍ୱ ରହିଛେ। ନଡ଼ିଆ ଉତ୍ପାଦନଥି ଭାରତ ପୁର୍ଥିନ 3 ନମ୍ବର ଠାନ ଅଧିକାର କରିଛେ। ଆଏଜ୍ ବିଶ୍ୱ ନାରିକେଲ ଦିବସ ଉଲଗୁନେ ଭିନ୍ ଭିନ୍ ଜାଗାନ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। ସମ୍ବଲପୁର ସଦର ସବଡିଭିଜନ ତାଲବଠାନେ ଆଏଜ୍ ସୁଭଦ୍ରା ଯୋଜନାର ଲାଗି ରେଜିଷ୍ଟ୍ରେସନ କାମ ମୂଲ୍ ହେଇଛେ। ଜିଲ୍ଲାପାଲ ସିଦ୍ଧେଶ୍ୱର ବଲିରାମ ବୋନ୍ଦର ଇ କାର୍ଯ୍ୟକ୍ରମର ଶୁଭାରମ୍ଭ କରିଥିଲେ। ଇତାର ସହିତେ ସୁଭଦ୍ରା ଯୋଜନାଥି ସାମିଲ ଅଙ୍ଗନବାଡ଼ି କର୍ମୀମାନକର ସହିତେ ଯୋଜନା ବାବଦେ ଆଲୋଚନା କରିଥିଲେ। ଭାରତର ବୈଦେଶିକ ମୁଦ୍ରା ଭଣ୍ଡାର 681.688 ବିଲିୟନ ଡଲାରଥି ପହଞ୍ଚିଛେ। ଭାରତୀୟ ରିଜର୍ଭ ବ୍ୟାଙ୍କ ତରଫୁ ମିଲିଥିବାର ସୂଚନା ଅନୁସାରେ, ଇ ବଛର ଇହାଦେ ତକ୍ ବୈଦେଶିକ ମୁଦ୍ରା ଭଣ୍ଡାରଥି 60 ବିଲିୟନ ଡଲାର ବଢ଼ଲାନ। ଗଲା ବଛର ଇ ସମିଆ ତକ୍ ବୈଦେଶିକ ମୁଦ୍ରା ଭଣ୍ଡାରଥି 58 ବିଲିୟନ ଡଲାର ବଢ଼ିଥିଲା। ମୁଦ୍ରା ଭଣ୍ଡାରର ସଠିକ୍ ସ୍ତରଥି ରଖବାର୍ ଲାଗି ବୈଦେଶିକ ମୁଦ୍ରା ବିନିମୟ କାରବାର ଉପରେ ତୀକ୍ଷ୍ଣ ନଜର ରଖାଯାଇଛି ବୋଲି ଭାରତୀୟ ରିଜର୍ଭ ବ୍ୟାଙ୍କ କହିଛେ। ହୀରାକୁଦ ଜଳଭଣ୍ଡାରର ଜଳସ୍ତର କମିଥିବାର୍ନୁ ଆଏଜ୍ ସକାଲ ତକ୍ ଖୁଲା ଥିବାର ଦୁଇଟା ସ୍ଲୁଇସ୍ ଗେଟ୍‌କେ ବନ୍ଦ କରି ଦିଆଯାଇଛେ। ଆଏଜ୍ ସଞ୍ଜ ବେଲର 6 ବଜେ ଜଳଭଣ୍ଡାର ଜଳସ୍ତର 622.35 ଫୁଟ ରହିଛେ। ଇ ସମିଆଥି ଜଳଭଣ୍ଡାରକେ ହାରାହାରି 74,479 କ୍ୟୁସେକ୍ ପାଏନ୍ ପଶୁଥିବାର ବେଲେ କେନାଲ ଆଉ ପାୱାର ଚେନାଲ ଦେଇକରି 41,301 କ୍ୟୁସେକ୍ ପାଏନ୍ ଛଡ଼ା ଯାଉଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଚାଷୀମାନଙ୍କର ଜୀବନ ଆଉ ଜୀବିକାର ଉନ୍ନତି ଲାଗି ସାତଟା ମୁଖ୍ୟ ଯୋଜନାକେ କେନ୍ଦ୍ର କ୍ୟାବିନେଟ ଦେଲା ମଞ୍ଜୁରୀ। ଓଡ଼ିଶାନ ଆଏବା 17 ତାରିଖ ଦିନ ସୁଭଦ୍ରା ଯୋଜନାର ଶୁଭାରମ୍ଭ କରବେ ପ୍ରଧାନମନ୍ତ୍ରୀ। ସୁଭଦ୍ରା ଯୋଜନାର ୱେବ୍ ପୋର୍ଟାଲକେ ଲୋକାର୍ପଣ କଲେ ଉପମୁଖ୍ୟମନ୍ତ୍ରୀ। ଆଉ ପଶ୍ଚିମ ଓଡ଼ିଶାନ ଆଏଜ୍ ପାଲନ କରାଯାଉଛେ ପୁରା ଉଆଁସ ପରବ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।